ଇଏ ହଉଛନ୍ ଆମର୍ କାକି। ଆମେ ଯାଇଥିଲୁ ପରୀକ୍ଷା ଦେବା ଲାଗି, ବାଇବଲ ପରୀକ୍ଷା, କେ ଜାନେ ପାସ୍ କରମୁ କି ନାଇଁ କରମୁ। ଫିର୍ ଏବେ ଯାଉଛୁ ଆଉ ଗୁଟେ ଗେମ୍ ଖେଲବା ଲାଗି। ଟ୍ରାଏ କରମୁ ବେଷ୍ଟ ଗେମ୍ ଖେଲବା ଲାଗି। ଆପଣ ମାନକେ ମୁଇଁ ଦେଖାମି କେନ୍ତା କାଣା ଗେମ୍ ଖେଲମୁ ବୋଲିକରି। ଇଥର ଯେନ୍ ଗୀତ ବନ୍ଦ ହେବା ସେ ଆଉଟ୍ ନାଇଁ ହୁଏ। ପହଲା ଗୋଟେ ଥର ଚାନ୍ସ ଖାଲି। ନେକ୍ସଟ ଆଉଟ୍ ହେଇଗଲା, ଗୀତ ବନ୍ଦ ହେଇଗଲା, ଆଉଟ୍ ହେଇଯିବା। ଏନ୍ତା ଆମେ ସବୁ ବଲ୍ ଗେମ୍ ମାନେ ସବୁ ଖେଲନୁ, କାହିଁକିନା ଖ୍ରୀଷ୍ଟମସ୍ରେ ଜଲସା ହେବା ଆଗରୁ ମାନେ ପାର୍ଟି ଫାର୍ଟି କରିକିନା ବି ଖାଇସୁଁ, କାଣା ସବୁ ପିକନିକ୍ କରିକିନା। କିନ୍ତୁ ଇଥର ଗେମ୍ ଖେଲବା ଲାଗି ବହୁତ ଇଚ୍ଛା ହେଲା। ଆଉ ସବେ ଏନ୍ତା ସବୁ ବର୍ଷ ଏକା ଗେମ୍ ଖେଲସୁଁ ନା, ବାକି ବହୁତ ଗୁଡ଼େ ଟାଇମ୍ ବି ହେଇଯାଇଥିଲା ନ, ହେଥିଲାଗି ବଲ୍ ପାସିଂ ଏକା ସବୁଠୁ ବେଷ୍ଟ ଆଏ। ମା ମାନେ ହେତେ ମାନେ ହେଭି ଗେମ୍ ମାନେ ଖେଲି ନାଇଁ ପାରୁଁ ବୋଲିକରି ଏକା ଠିଆ ଠିଆ ଏଇଟା ଖେଲବା ଲାଗି ଇଚ୍ଛା କରୁଥିନୁ। ମତେ ତ ହେତେବେଲେ ବହୁତେ ମୁଡ୍ କିନ୍ଦ୍ରଉଥିଲା, କାହିଁକିନା ମୋର୍ ଦେହ ଖରାପ ଥିଲା ବୋଲିକରି ମୁଇଁ ଭିଡ଼ିଓ ଫିଡ଼ିଓ ବି ନାଇଁ ବନେଇବାର୍। ତ ବି ନେଇକେ ସବେ ଖେଲଲା ଆସି ମୋର୍ ବି ମାନେ ଖେଲି ଖେଲି ମତେ ଡର୍ ଲାଗୁଥାଏ କି ମତେ ମୁଡ୍ ବୁଲେଇ କରି କେନ ପଡ଼ିଯିମି କାଁ ବୋଲିକରି। ଧୀରେ ଧୀରେ ସବେ ଆଉଟ୍ ହେଇ ବସଲେ। ମୁଇଁ ଯେତେବେଲେ ନେଇକେ 5 ନମ୍ବର, 6 ନମ୍ବରକେ ଆସି ବସଲି ନା, ମତେ ଆଉ ଟିକେ ନର୍ଭସ୍ ଲାଗଲା କି ମୁଇଁ ଖେଲି ପାରମି କି ନାଇଁ ଖେଲି ପାରମି କହିକରି। ବାର ବାର ମୁଇଁ ମୋର୍ ମୁଡ୍କେ ଛିଉଥିଲି ନ, କାହିଁକିନା ମତେ ମୁଡ୍ ସବୁବେଲେ ଦୁଖୁଥାଏ। ତ ଧୀରେ ଧୀରେ କରି ଦେଖୁଛନ୍, ପାଞ୍ଚ ଜଣ, ଛଅ ଜଣ ଅଛନ୍। ମୁଇଁ ଭାବଲି କି ଫାର୍ଷ୍ଟ ନାଇଁ ହେଲେ ବି ସେକେଣ୍ଡ କି ଥାର୍ଡ଼ ଗୁଟେ ହେଲେ ହେମି କହିକରି। ତ କେନ୍ତା କରବେ ବୋଲେ, ଗେମ୍ଟା ଯେନ୍ତା ଯାହାର ପାଖେ ବଲ୍ ରହେବା ନା, ସେନ୍ତି ଏକା ତ ଆଉଟ୍ ହେବାକେ ପଡ଼ବା। ତ ବି ଟିକେ ଟ୍ରାଏ କଲି ବେଷ୍ଟ ଦେବା ଲାଗି, ଭଲସେ ଖେଲମି କହିକରି। ଦେଖୁଛନ୍, ଚାର୍ ଜଣ, ପାଞ୍ଚ ଜଣ ହିଁ ଅଛୁନ। ଆଉ ମତେ ଯାହା ତ ନର୍ଭସ୍ ଲାଗୁଛେ, ଧୀରେ ଧୀରେ କରି ଦେଖୁଛନ୍, ଯେତେବେଳେ ଗାନା ବନ୍ଦ କରିଦଉଛନ୍, ଗୁଟେ ଗୁଟେ ସବେ ଏନ୍ତା ଆଉଟ୍ ହେଇଯାଉଛନ୍। ଏବେ ଆମେ ରହିଗଲୁ ଦେଖୁଛନ୍ ପାଞ୍ଚ ଜଣ। ଯେତେବେଲେ ପାଞ୍ଚ ଜଣ ହେଲୁ ନା, ମୁଇଁ ଭାବଲି କି ଯେ ସିଓର ମୁଇଁ ନେଇକେ 3 ନମ୍ବର ତ ହେମି କହିକରି। ଫାର୍ଷ୍ଟ ନମ୍ବର ତ ଆଶା ବି ନାଇଁ କରବା କଥା, କିନ୍ତୁ ଥାର୍ଡ଼ ନମ୍ବର ହେଲେ ହେମି କହିକରି। କିନ୍ତୁ ବଲ୍ ପାସିଂଟା ଯେତେବେଳେ ଧୀରେ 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 ହେଇ ଆସ୍ଲାନ, ଜଣେ ଜଣେ ଜଲ୍ଦି ବି ମାନେ ବଲ୍ଟାକୁ କେଚ୍ କରୁଥିଲେ, ଆଉ ଜଣେ ଜଣେ କାଣା କରୁଥିଲେ, ଟିକେ ଲେଟ୍ ହିଁ ବଲ୍ଟାକୁ ଦଉଥିଲେ ବି ଆଉ ଛିନୁଥିଲେ ବି ହେନ୍ତା ବଲ୍କେ। ତ ଦେଖିଥିବେ, ମୁଇଁ 4 ନମ୍ବରରେ ହେଇଯାଇଛେଁ ଏଇଟା। ଆଉ ମୁଇଁ ଚାଲିଛେ ମୋର୍ ଚେଷ୍ଟା କି କେନ୍ତା ଗୁଟେ ବି ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ ଗୁଟେ ଯାହା ଗୁଟେ ହେବା କହିକରି। ତ ଏନ୍ତି ଆମର୍ ସବୁ ବର୍ଷ ମାନେ ଜଲସା ହେସି, ମା ମାନେ ବହୁତ ଖୁସିରେ ଗେମ୍ ଗୁଡ଼ାକ, ଫେର୍ ପିକନିକ୍ କାଣା କାଣା ସବୁ ରାନ୍ଧିକିନା ଖାଇସୁଁ। ତ ଏଇ ବର୍ଷର ବଲ୍ ପାସିଂ ଗେମ୍, ଆଉ ଏଇଟା ଦେଖୁଛନ୍, ସବେ ଖେଲି ବସିଛନ୍, ଆର୍ ମୁଇଁ ଫାଇନାଲି ନେଇକି 4 ନମ୍ବରରେ ଆଉଟ୍ ହେଇଗଲି।